Good morning friends, happy Independence Day. ସ୍ୱାଧୀନତା ଦିବସର ସବକୁ ଶୁଭକାମନା, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସଭେ? ଆଶା କରୁଛେଁ ଆପଣମାନେ ସବ୍ ବହୁତ ବହୁତ ଭଲରେ ଥିବେ। ତ ଆମେ ବି ଭଲ୍ ଅଛୁଁ। ଆଉ ଇଟା ଦେଖୁନ୍, ଗୁରୁବାର ଦିନର ଭିଡିଓ ଆଏ। ତ ତୁଷାର ରେଡି ହେଲା, ଇଟା ତାର୍ ସ୍କୁଲକେ ବାହାରି ଗଲା ତାର୍ ଡେଡି ସାଙ୍ଗେ। ଏମାନେ ଯାଇ ଯୁଆ ସାଇଲେ, ତାର୍ ପରେ ମୁଇଁ ଇଟା ମାନେ ଲାଡୁ ମୋର୍ ଆଜ୍ ନାଇଁ ଉଠିଥାଇନ, ତ ଉଠବାର୍ ସଜ୍ କରୁଥିଲା, ତ ସେଟା ଗୁରସ୍କେ ତାର୍ ବୁତଲର ଡବା ଗୁରସ୍କେ ଏଟା ଗୁଲି କରି ଧରେଇ ଦେଇଛେଁ, ପିଉଛେ ସେ। ଆଉ ଶୁଇଥାଉ କହିଲି ଛୁଆଟା, ତ ଶୁଇଛେ। ତ ଯାହା ହଉ ସବୁ ମୋର୍ କାମ୍ ହେଇଯିବା। ତ ଆଜକା ଆମର୍ ଇଆଡ଼େ ତ ବ୍ରତ ବାନ୍ଧୁଛନ୍ ସମ୍ବଲପୁର ଆଡ଼େ, ତ କେନ୍ କେନ୍ ଆଡ଼େ ଅଧା ଆଡ଼େ ବାନ୍ଧୁଛନ୍, ଅଧା ଆଡ଼େ ନାଇଁ ବି ବାନ୍ଧବାର୍। ତ ଏନ୍ତେଇ ଏଟା ଝାଡୁ ପୋଛା ସବୁ କରି କରି ଗାଧି ବୁଡ଼ି କରି ମୁଇଁ ବି ବ୍ରତ ବାନ୍ଧମି। ତ ଇନୁ ଦେଖୁନ୍, ପହଲା ଇଟା ଝାଡୁ ଝଡ଼ା ସବୁଆଡ଼େ କରିଦେସିଁ କହେଲି ଆଉ ଷ୍ଟାର୍ଟ କଲିନ। ତ ଇ ନାଇଟିଟା ଦେଖୁନ୍ ଆପଣମାନେ, ନୂଆ ମୁଇଁ ନେଇଛେଁ, ତ 500 ଟଙ୍କା ପଡ଼ିଥିଲା। ତ କେନ୍ତା ଦିଶୁଛେ କମେଣ୍ଟ କରି କରି ବତାବେ। ଆଉ ଇନୁ ଇଟା ବେଡରୁମଟା ସଇଲା, ତ ଏଛେନ୍ ଇଟା କିଚେନ୍‌କେ ଟିକେ ଝାଡୁ ଇଟା ମାରି ମରା ଦେସିଁ କହୁଛେଁ। ତ ସକାଲୁ ଏନ୍ତା ଝାଡୁ ନାଇଁ ମାରଲେ ସଫା ପୁରା ବି ନାଇଁ ଲାଗେ ବିଲକୁଲ। ତ ଇନୁ ଦେଖୁନ୍, ଝାଡୁ ମରା ମୋର୍ ସଇଲା, ତ ଇନୁ ପୁଛା ଆନି ପକାଲି। ଆଉ ଏଟା ପୁଛା ଟିକେ ମାରି ଦଉଛେଁ କିଚେନ୍ କିଚନା ସବୁଆଡ଼େ। ତ ଏନ୍ତା ପୁଛାରେ ମୁଇଁ ମାରସିଁ। ଆଉ ଆଜକାଲ୍ ବସିକରି ତ କିଏ ପୁଛା ମାରୁଛେ, ଏନ୍ତେ ଇଏଥି ହିଁ ସୁବିଧା ଏ। ତ ଇ ଘରେ ଏଟା ରଖିଦେସୁଁ, ଆଉ ଗୁଟେ ଘରେ ଏନ୍ତା ବାଇକ୍ ସାଇକେଲ୍ ସବୁ ଜିନିଷ୍ ରଖିଦେସୁଁ ବେଲେ ଇନୁ ପୁରା ଜାଗା ହିଁ ନା ହେ। ତ ଇନୁ ଦେଖୁନ୍, ଇଟା କଚରାଟାକେ ଫିଙ୍କି ଫିଙ୍କା ଦେସିଁ କହେଲି। ଆଉ ଇଟା ପୁରା ଡେଲି ରୁଟିନ୍ ଏ, ଡେଲିର କାମ୍ ଏ। ସକାଲୁ ମାନେ ଯାଇ ସାଇଲା ପରେ ମୋର୍ ଗରମ ପାନି ପିଇସିଁ, ତାପରେ ଇଟା ସବୁ ଷ୍ଟାର୍ଟ ହେଇଯାଏସି। ତ ଇନୁ ଦେଖୁନ୍, ମୁଇଁ ଗାଧି ବୁଡ଼ି କରି ଆସିଗଲିନ, ଆଉ ଲକ୍ଷ୍ମୀ ପୁରା ମାନେ ପୂଜା ପାଠ୍ ଏନ୍ତା କରି ଦଉଛେଁ। ଆଉ ତଲେ ବସେଇ କରି ଯେନ୍ତା ଲକ୍ଷ୍ମୀ ବସାସନ୍ ହେନ୍ତା ମୁଇଁ ନାଇଁ କରିନ। ଇଟା ମାନେ ପୂଜା ପାଠ୍ ଇନୁ କରି ଦଉଛେଁ, ବ୍ରତକେ ଚଘେଇ କରି ପିନ୍ଧି ଦେମି। ତ ଇନୁ ସେଲ୍ଫ ଆଗାଡ଼ର କ୍ୟାମେରା କରିଦେଇଛେଁ, ହେଥିର୍ ଲାଗି ଇଟା ଉଲ୍ଟା ଦିଶୁଛେ। ଆଉ ଶାଢ଼ୀଟା ବି ଉଲ୍ଟା ପିନ୍ଧଲା ଟାଇପର ଦିଶୁଛେ। ତ ଇନୁ ମାନେ ଇ ବାଇକ୍, ଇଟା ସବୁ କିଛି, ସାଇକେଲ୍, ସବୁ କିଛିକେ ପୁରା ଅଲଗାବାର୍‌କେ ପଡ଼୍ସି ଡେଲି ପୂଜା କଲେ। ହେଥିର୍ ଲାଗି ମୁଇଁ ପୂଜାର ଭିଡିଓ କେଭେ ନାଇଁ ଦେଖେଁ। ଆପଣମାନେ ଭାବୁଥିବେ ପୂଜାର ଭିଡିଓ କେଭେ ନାଇଁ ଆସେ କହିକରି। ତ ଦେଖୁନ୍ ଏଟା। ତ ଇନୁ ଦେଖୁନ୍, ଇ ଶାଢ଼ୀଟା ବହୁତ ଦିନୁ ଘିନା ହେଇଥିଲା, ବ୍ଲାଉଜ୍ ବି ମୁଇଁ ନିଜେ ସିଲିଥିଲି ଏଟା। ତ ଏନ୍ତା ଇଟା କେଭେ ହଲଦିଆ ଶାଢ଼ୀଟା ଏନ୍ତା ପୂଜା ପାଠ୍ ଇଠି ଟିକେ ବାଗିର୍ ପିନ୍ଧସି, ମାନେ ଆଉ ବେଶୀ ବେଲ୍ ନାଇଁ ପିନ୍ଧେ ଇଟା। ତ ବ୍ରତଟା ଦେଖୁନ୍, ଇଟା ପୂଜା ପୂଜି କରି କରି ଇଟା ସବୁ ଆନଲି ଆଉ ତାର୍ ପରେ ଇଟା ବାନ୍ଧି ଦଉଛେଁ ବ୍ରତକେ। ତ ଇଟା ଦେଖୁନ୍, ଆଜକା ଗୁରୁବାର ଦିନ ଆମର୍ ଇଆଡ଼େ ସଭେ ବାନ୍ଧୁଛନ୍, ତ ମୁଇଁ ହେଲେ ହେଥିଲାଗି ବାନ୍ଧିଦେଲି। ଆଉ ଇଟା ଦେଖବେ ମୋର୍ ଶାଢ଼ୀଟା, ଆପଣମାନେ କମେଣ୍ଟ କରି କରି ବତାବେ କେନ୍ତା ଦିଖୁଛେ ଯେ। ତ ବହୁତ ଦିନର୍ ଶାଢ଼ୀ ଏ, ସବୁ ଆଗଲିର୍ ଶାଢ଼ୀ ମାନକେ ସବୁ ପହଲା ପିନ୍ଧି ପିନ୍ଧା ଦଉଛେଁ। ତ ଇଟା ମାନେ ଡିଜାଇନ୍ ମତେ ଭଲ୍ ଲାଗଲା କହିକରି ଇଟା ନେଇଥିଲି ଏକଦମ୍, ଲେକିନ୍ କପଡ଼ା ପୁରା ପତଲା ଅଛେ। ଏନ୍ତା ପୂଜା ପାଠରେ ଘାଏ ପିନ୍ଧବାର୍ ଲାୟକର୍ ଠିକ୍ ଅଛେ। ଆଉ ମାନେ ଡେଲି ୟୁଜ୍ ତ ହେନ୍ତା ନାଇଁ, ଶାଢ଼ୀ ତ କେଭେ ନାଇଁ କରେ ମୁଇଁ। ତ ଇନୁ ଦେଖୁନ୍ ଇଟା। ଫ୍ରେଣ୍ଡସ୍, ପୂଜା ପାଠ ସବୁ କିଛି ସଇଲାନ, ତ ଏଛେନ୍କା ରନ୍ଧା ବଢ଼ା ଷ୍ଟାର୍ଟ କର୍ମା। ତ ଶାଢ଼ୀକେ ପିନ୍ଧିଥିଲି, ତ ଶାଢ଼ୀଟା ପିନ୍ଧିଥିଲେ କିଛି କାମ୍ ନାଇଁ ହୁଏ, ହେଥିଲାଗି ଶାଢ଼ୀକେ ମୁଇଁ ଖୋଲିଦେଲି ଆଉ ଇଟା ନାଇଟି ଗୁଟେ ପିନ୍ଧି ପକେଇଛେଁ। ତ ଆଜକା ସାରୁ ପତରର ନୂଆ ରେସିପିଟେ ବନାମି କହୁଛେଁ, ତ ଭିଡିଓକେ ବିଲକୁଲ ସ୍କିପ୍ ନାଇଁ କରବେ। ଆମେ କେନ୍ତା ବନାମି ଆପଣମାନେ ଦେଖବେ, ଆଉ ଆଜ୍ ଦିନ ଭର କାଣା କାଣା କଲି ଇଟା ଦେଖବେ। ଆଉ ଭିଡିଓ ଭଲ୍ ଲାଗ୍ବା ବେଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିଦେବେ। ଆଉ ଭିଡିଓରେ ଯେନ୍ ମାନେ ନୂଆ ଅଛନ୍ ସେମାନେ ବି ସବସ୍କ୍ରାଇବ୍ କରିଦେବେ। ତ ଚାଲୁନ୍ ଫେର୍ ରନ୍ଧା ବଢ଼ା ଷ୍ଟାର୍ଟ କର୍ମା। ତ ଇଟା ସାରୁ ପତର କାଲକା ଇଟା ଘିନିଥିଲେ ତୁଷାର ଡେଡି ଦୁକାନେ। ଏଟା 10 ଟଙ୍କାରେ ଏତ୍କି ସାରୁ ପତର ଦେଇଛେ ଦେଖୁନ୍। ତ ମୁଇଁ ବିରି ବୁତରେଇ ଦେଇଥିଲି ଇଟା, ଆଉ ପୁରା ସକାଲୁନୁ 6 ବଜେନୁ। ତ ବିରିଟା କାଣା କି ଘାଏକେ ବୁତରି ଯାଏସି। ତ ଇଟା 11 ବଜେ ଆଡ଼ର ଭିଡିଓ ଏ। ତ ଇନୁ ବିରିକେ ଦେଖୁନ୍, ମୁଇଁ ଗ୍ରାଇଣ୍ଡରରେ ବାଟି କରି ଇଟା ନେଇଯାଇଛେଁ। ଆଉ ସାରୁ ପତର ଇଟା ଚାମଚ ଥି ମାନେ ଏନ୍ତା ଦେଇ ଦଉଛେଁ। ତ ଇଟା ବିରିଥି ମାନେ ନୁନ୍ ହିଁ ଦେଇଛେଁ, ନୁନ୍ ଦେଇକରି ଫେଣ୍ଟି ଦେଇଛେଁ ଭଲ୍ କରି। ଆଉ କିଛି ନାଇଁ ଦେଇନ, ହଲ୍ଦି ହଲ୍ଦା ଏନ୍ତା କିଛି ନାଇଁ ଦେଇ। ତ ଇଟା ମୁଟା କରି କରି ଦେଇ ଦଉଛେଁ। ଦେଖୁନ୍, ବଡ଼୍ ସାରୁ ପତରଟେ ନେଇଗଲି, ତାର୍ ଉପରେ ଆଉ ଗୁଟେ ସାରୁ ପତର ଦେଇଦେଲି, ବିରି ଦେଲି, ତାର୍ ପରେ ଆଉ ଗୁଟେ ସାରୁ ପତର ଦେଇଦେଲି, ହେନ୍ତା ତିନ୍ ତିନ୍ଟା ପୁରା ପତର ଦେଇକରି ଇଟା ବିରିକେ ଏନ୍ତା ଗୁରେଇ ଦଉଛେଁ। ତ ଇଆଡ଼େ ତାବାକେ ବସେଇ ଦେଇଛେଁ, ଗରମ ହେଉଥିବା କହିକରି। ଆଉ ଇନୁ ଇଟା ସାରୁ ପତରକେ ଗୁରେଇ ଦେଇଛେଁ। ବହୁତ୍ ବଢ଼ିଆ ଲାଗ୍ସି ଏନ୍ତା ରାନ୍ଧଲେ ଇଟା, ଇ ସବଜିଟା, ଲେକିନ୍ ଟିକେ ଟାଇମ୍ ଲାଗ୍ସି, ବାକି ବହୁତ୍ ସ୍ୱାଦ୍ ଲାଗ୍ସି। ତ ଇଟା ସବୁଦିନ ତ ବନେଇ ନାଇଁ ହୁଏ, କେଭେ କେଭେ ଏନ୍ତା ସାରୁ ପତର୍ ଏନ୍ତାର ବନେଇ ହେସି। ଆନସନ୍ ବେଲେ ଇଟା ଆନିଥିଲେ ତ ବନାବୁ କହେଲେ ତ ଇଟା ବନେଇ ଦଉଛେଁ। ତ ଇନୁ ଦେଖୁନ୍, ଇଟା ବନେ ଟିକେ ବିରହି ଲାଗ୍ସି ଇଥି, ତ ବନେ ପୁରା ପାଏ ଉପରେ, ମାନେ ଅଧା କେଜି ଟିକେ ପାସ୍ ପାସ୍ ହେନ୍ତା ଥିଲାନ, ହେତ୍କି ବିରହିଟା ପୁରା ବାଟିଛେଁ। ତ ହେତ୍କି ସବୁ ପତରରେ ପୁରା ଠିକ୍ ବି ଲାଗଲା, ନାଇଁ ହେଲେ ତ କମ୍ ହେଇଯାଇଥିତା। ଆଉ ଏକଦମ୍ ପତର୍ ପତର୍ ଭଲ୍ ନାଇଁ ଲାଗେ ବି ବିରହି ଟିକେ ନାଇଁ ଥିଲେ। ତ ଇନୁ ଦେଖୁନ୍, ସବୁଟା ଦେଇକରି ଏନ୍ତା ମୁଇଁ ତାୱାରେ ଇଟା ଭାଜି ଦେଇଛେଁ। ତ ଇନୁ ଏଟା ଢାପିକି ଦେଇଥିଲି ପହେଲା, ଆଉ ଥରେ ଇଟା ସିଝଲା କି ଫେର୍ ଘାଏ ଏନ୍ତା ଢାପି କରି ଇଟା ଉଲ୍ଟେଇ ପୁଲ୍ଟେଇ କରି ଦେଖୁନ୍ ଭାଜି ଦେଇଛେଁ। ତ କେତେ ସୁନ୍ଦର୍ ଇଟା ଭଜାଟା ହେଇଛେ। ତ ଢାପି ଦେଲେ କି ଭିତରଟା ବି ମାନେ କଞ୍ଚା ନାଇଁ ରହେ, ସିଝି ଯାଏସି କେତେ ବଢ଼ିଆ। ଆଉ ଇଟା ପୁରା ସଫ୍ଟ ପୁରା ବନିଥିଲା ଦେଖୁନ୍। ତ ଘାଏ ଥି ଚାରିଟା ଏଟା ଦେଇଥିଲି, ଆଉ ଗୁଟେ ବଞ୍ଚି ଯାଇଥିଲା, ଏଟା ଆଉ ଘାଏ ଭାଜିଥିଲି। ତ ଇନୁ ଦେଖୁନ୍, ଇଟା ଟମାଟର ନେଇଯାଇଛେଁ, ଆଉ ଇଟା ମସଲା ଟିକେ ନେଇଯାଇଛେଁ, ଅଦା ଆଉ ମିର୍ଚା ଆଉ ଜିରା ବାଟି କରି, ଆଉ ବିରହିର ଯେନ୍ ପିଠଉର ବଞ୍ଚିଥିଲା ଟିକେ ବାଗିର୍ ହେଟା ନେଇଯାଇଛେଁ। ତ ଇନୁ ତେଲ୍ ସୁର୍ସୋ ଦେଇଦେଲି, ଆଉ ଯେନ୍ ମସଲା ବାଟିଥିଲି ଟିକେ, ଲେସୁନ୍ ଆଉ ପିଆଜ୍ ହେଥି ବିଲକୁଲ୍ ନାଇଁ ଦେଇ। ତ ଇନୁ ମସଲାକେ ଦେଇଦେଲି, ତାର୍ ପରେ ଇଥି ହଲ୍ଦି ଆଉ କାଶ୍ମୀରୀ କଲର୍ ମିର୍ଚାକେ ଦେଇଦେଲି। ଆଉ ଇନୁ ଇଟା ମସଲାଟା ଟିକେ ଭାଜି ହେଲା, ତାର୍ ପରେ ଟମାଟରକେ ଇନୁ ଦେଇଦେଲି ଦେଖୁନ୍। ତ ଟମାଟର ଟିକେ ଇଥି ପୁରା ବନେ ଲାଗ୍ସି, ବନେ ଟିକେ ଟମାଟର ଦେଲେ ସାରୁ ପତରର ତାର୍ ମାନେ ନାଇଁ ଖୁଜାଏ, ଆଉ ଇଥି ଇ ସବଜିରେ ଟିକେ ଖଟା ହେଲେ ଟିକେ ଭଲ୍ ଲାଗ୍ସି। ତ ଇନୁ ନୁନ୍ ଦେଇଦେଲି ଆଉ ଇଟା ଢାପି କରି ଘାଏ ବନେ ଇଟା ସିଝବାର୍ ଲାଗି ଛାଡ଼ିଦେମି। ତ ଦେଖୁନ୍, ଇଟା ଟମାଟର ବି ପୁରା ସିଝି ଗଲାନ। ତ ମାନେ ମୋର୍ ଇଲେକ୍ଟ୍ରିକ୍ ମଗ୍ରେ ମୁଇଁ ଗରମ୍ ପାନି ଇଟା କରିଛେଁ। ତ ଇଟା ପୁରା ସିଝଲାନ, ତ ପାଏନ୍କେ ଯେତ୍କି ଦରକାର୍ ହେତ୍କି ଦେଇଦେମି, ଯେତ୍କି ଝୋଲ୍ ଦରକାର୍। ତ ଇନୁ ଦେଖୁନ୍, ଇଟା ଦେଇ ଦେଇଛେଁ ମୁଇଁ ପାଏନ୍କେ ଆଉ ଢାପି ଦେଇଥିଲି। ତ ପାଏନ୍ଟା ପୁରା ଫୁଟି ଆସ୍ଲା। ତାର୍ ପରେ ଏଛେନ୍ ମୁଇଁ ସେ ପିସ୍ ମାନେ ଯେନ୍ କାଟିଥିଲି ହେଟାକେ ଏଛେନ୍ ଇଟା ସବୁକେ ଦେଇ ଦଉଛେଁ ଆଉ ଇଟା ଆଉ ଘାଏ ଫୁଟେଇ ଦେମି। ତ ଇନୁ ଦେଖୁନ୍, ସବୁଟାକେ ଇଟା ଦେଇ ଦଉଛେଁ। ତ ଏନ୍ତା ରାନ୍ଧଲେ ନା ବହୁତ୍ ବଢ଼ିଆ ଲାଗ୍ସି ଇଟା ସାରୁ ପତର୍ର। ତ ପୁରା କେତେଟେ ଇଟା ତୁନ୍ ହେଇଗଲାନ, ଆଜ୍ ଦିନେରେ ନାଇଁ ଖାଇ ପାରୁନ। ଆଉ ଇଟା ରାନ୍ଧଲେ କି କାଣା ଏକଦମ୍ ଟିକେ ରାନ୍ଧି ନାଇଁ ହୁଏନ, ଟିକେ ବାଗିର୍ ବାଟି କରି ଟିକେ ଫିର୍ କେତେ ଆଉ ପତର୍ ଯେତ୍କି ଥିଲା ହେଥିର୍ ଲାଗି ମୁଇଁ ସବୁକେ ପୁରା ରାନ୍ଧିଦେଲି, ମାନେ ବଞ୍ଚିଗଲେ କାଲ୍କେ ହେଲେ ଖାଇଦେମୁନ କହିକରି। ତ କେତେ ସୁନ୍ଦର୍ ଦିଖୁଛେ ଦେଖୁନ୍ ଇଟା। ତ ଇନୁ ମୁନଗା ଶାଗ୍ ଇଟା ଭାଜି ଦଉଛେଁ, ମୁନଗା ଶାଗ୍ ଟିକେ। ତ ଇଟା ମୁନଗା ଶାଗ୍ ଟିକେ ଆମର୍ ଇନୁ ଦେଇଥିଲେ ଜଣେ, ତ ଆମର୍ ଇ ଖିଡ଼କିର ଇଆଡ଼େ ତୁଲିଥିଲେ ସେ ଇଏ ମାନେ, ତ ନେବ କାଁ କହେଲେ, ତ ଦିଅ ହେଲେ କହେଲି। ତ ହେଟା ଆନିଥିଲି ମୁନଗା ଶାଗ୍କେ ଆଉ ଖଡି ଦେଉଛେଁ। ତ ଏନ୍ତା ଶାଗ୍ ସଗ୍ କେଭେ ତୁଲଲେ ମତେ ଦେସନ୍, ପଚରାସନ୍ ଆଉ ଅଛନ୍ ଇନୁ ନିନି ମାନେ। ତ ଇନୁ ଦେଖୁନ୍, ଇଟା ପୁରା ଝୁରି ଫେଲ୍ ମାରିଦେବା ଯେନ୍ତା ଦିଖୁଛେ ଯେ କେତେ ସୁନ୍ଦର୍ ପୁରା ଦିଖୁଛେ ଆଉ ପୁରା ଟେଷ୍ଟି ପୁରା ବନିଛେ। ତ ଇଥି ମୁଇଁ ଟିକେ ବାଗିର୍ ଆମୁଲ୍ ଖଟା ବି ଦେଇଥିଲି ତାର୍ ଝୋଲ୍ ଥି, ଇଟା ଇଏ ନା ଲାଗ୍ବା କହିକରି, ମାନେ ନାଇଁ ଖୁଜାବା କହିକରି। ତ ଇନୁ ଦେଖୁନ୍, ଆଜିରର୍ ଖାନା ଦାଏଲ୍ ଭାତ୍ ଆଉ ଇଟା ମୁନଗା ଶାଗ୍ ଆଉ ଇଟା ସାରୁ ପତର୍ର ଇଟା ଝୋଲ୍, ଆଉ କିଛି ତୁନ୍ ଶାଗ୍ ରାନ୍ଧି ନାଇଁ ପାରିନ ମୁଇଁ। ତ ଇନୁ ଦେଖୁନ୍, ଇଟା ଖାଇ ଖୁଆ ସାଏଲୁଁ ଆଉ ଇଟା ତାର୍ ପରେ ଦୁଇପହରର୍ ଭିଡିଓ ଏ। ଆଉ ଲାଡୁ ନାନୀକେ ମୋର୍ ତୁଷାର ଡେଡି ଇଟା ରେଡି କରିଦେଇଛନ୍। ତାର୍ ଗାଲେ ଇଟା ଦେଖୁନ୍, କେଚ୍ ପେନ୍ରେ ଇଟା ଲଗେଇ ଦେଇଛନ୍ ଇଟା। ତ ରାଉଣ୍ଡେ ବୁଲେଇ ଆଏସି କହେଲି, ଆଉ ଇଟା ବାହାର୍ ଆଡ଼କେ ନେଇଯାଇଥିଲି, ଆଉ ଇଟା ସବୁ ପିନ୍ଧେଇ ପିନ୍ଧା ଦେଇଛନ୍ ତୁଷାରର ଇଟା ସବୁ ରିବନ୍ ମାନକେ ମୁଡ଼ର୍ଟା। ଆଉ ଇଟା କେଡ଼େ ସୁନ୍ଦର୍ ପୁରା ଟିକା ମାଖୁଛେଁ କହିକରି ଦେଖଉଥାଏ ବି ଗାଲ୍କେ। ଆଉ ଇଟା ନୂଆ ସେଣ୍ଡିଲ୍ ଯେନ୍ ଆନି ଦେଇଥିଲେ, ଇଟା ପିନ୍ଧିଛେ। ଆଉ ଗୁଟେ ରାଉଣ୍ଡ ଏଟା ବୁଲି କରି ଆସ୍ଲା, ଆଉ ପୁରା ବିଲକୁଲ୍ ରଖୁ ନାଇଁ ଥାଇ ମୁଡ଼େ, ଇଟା ଘିଚ ଫିକ ହେଉଥାଏ ଖାଲି, କେତେବେଲେ ସବୁକେ ହିଟେଇ କରି ଫିକ୍ମି କହୁଥାଏ। ତ ତାକେ ପୁରା ଭୁର୍ଦେଇ ଭୁର୍ତା କରି ରଖିଥିଲି ନ, ତଥାପି ସେ ମୁଡ଼ର୍ଟା ଖୁଲିଦେମି, ଖୁଲିଦେମି କରୁଥାଏ, ଆଉ ବାହାରୁ ଏଇଥାଏ ଯେ ପୁରା ତାକେ ଝାଲ୍ ଦେଇ ଦେଇଥାଏ ନ। ତ ଇଟା 2 ମିନିଟ୍ ଠିଆ ହ କହିକରି ଇଟା ତିନି ଜଣ ତାକେ ଭୁର୍ତଉଥିଲୁ ନ। ତଥାପି ଦେଖୁନ୍ ହାତ୍‌କେ କେନ୍ତା କରୁଛେ, ଏଟା ମୁଡ଼ରଟାକେ ଘିଞ୍ଚବାର୍ ଲାଗି ଏଟା ନେଉଥିଲା। ତ ଯେନ୍ତା ପୁରା ଇଟା ସବୁ ସହେଲା କି ମିନିଟେ ଆଉ ନା ରଖଲା, ସବୁ ହିଟେଇ କରି ଖୁଲି ଖୁଲା କରି ଫିକିଦେଲା, ଏତ୍କି ରଖିଥିଲା ଯେ ବଡ଼େ ଛୁଆମାନେ। ତ ଏନ୍ତେ ୟାନ୍। ତ ଇନୁ ଦେଖୁନ୍ ଇଟା, ଇତାର୍ କାମ୍ ସହେଲା। ତାର୍ ପରେ ଇନୁ ସନ୍ଧ୍ୟା ବେଲର୍ ଇଟା ଭିଡିଓ ଏ। ତ ଆଜକା ସୁଜି ହଲୁଆ ବନେଇଦେମି। ତ ଇନୁ ଘି ଦେଇ ଦେଇଛେଁ ଇଟା, ଆଉ ସୁଜିକେ ଭାଜି ଦଉଛେଁ। ତ ଇଟା ଇ କଢ଼େଇରେ ମୁଇଁ ମାନେ ତୁନ୍ ଶାଗ୍ କିଛି ନାଇଁ ରାନ୍ଧେ, ଖାଲି ଏନ୍ତା ହଲୁଆ ହିଁ ବନାସି ଇଟା। ଆଜ୍ ବେସର କି ତୁନ୍ ଶାଗ୍ କିଛି ନାଇଁ କରେ, ଖାଲି ଏନ୍ତା ସିମିଆ, ଇଟା ସୁଜି, ଇ ସବୁ ଜିନିଷ୍ ଇଥି ବନାସି। ତ ଇନୁ ଦେଖୁନ୍, ସୁଜିଟା ଭାଜି କରି ଇଟା ଉଲଚି ଦେଇଛେଁ। ତାର୍ ପରେ ଇଟା ଗରମ ପାନି ଦେଇଦେଲି, ଚିନି ଦେଇଦେଲି, ଫୁଟଲା କି ଗୁରସ୍ ବି ଦେଇଥିଲି, ଆଉ ଇଟା ବନେଇଦେଲି। ତ ଛୁଆମାନେ ଆଜକା ଇଟା ସନ୍ଧ୍ୟା ବେଲେ ସୁଜି ହଲୁଆ ଖାଇବେ। ଆଉ ଅମୁଲ ଗୁରସ୍ ଗୁଟେ ଇଥି ଏନ୍ତା ମାନେ ଗୁଲି କରି ଦେଇଦେଲେ ନା କେତେ ଟେଷ୍ଟି ଲାଗ୍ସି। ଦେଖୁନ୍, ଇଟା ଏନ୍ତା ମୋର୍ ମା ଘରେ ଖାଇକରି ମୁଇଁ ଶିଖିଛେଁ, ହେଥିର୍ ଲାଗି ଇନୁ ବି ତୁଷାରକେ ଏନ୍ତା ଶିଖେଇ ଦେଇଛେଁ ଯେ ଏନ୍ତା ଅମୁଲ ଗୁରସ୍‌ରେ ଏନ୍ତେ ହି ଖାଏସି, ସେ ସୁଖା ନାଇଁ ଖାଏ। ତ ପାଉଡର ଏନ୍ତା ଗୁଲି କରି ଦେଇଦେଲେ ବହୁତ ବଢ଼ିଆ ପୁରା ଟେଷ୍ଟି ଲାଗ୍ସି। ତ ଆଉ ଦିଅ କହିକରି ହେଟା କହୁଥାଏ, ତ ମୁଇଁ କହେଲି କି ଥରେ ଖାଇସାର୍, ତାର୍ ପରେ ହେଟା ଆଉ ନେବୁ କହେଲି। ତ ଏଇଟା ବର୍ତନ ମାନେ ଯେତେ ବଞ୍ଚିଥିଲା ଗୁଡ଼ାଦୁ, ତ ମାଜି ମଜା ଦେସି କହେଲି। ଆଉ ଏଟା ତୁଷାର ଖାଇ ଖୁଆ ସାଇଲା, ତାର୍ ପରେ ଏକା ସାଙ୍ଗେ ସବୁ ବର୍ତନକେ ଏଇଟା ମାଜି ମଜା କରି ଏଇଟା ଇଏ କରିଦଉଛେଁ, ରଖିଦଉଛେଁ। ଆଉ ତାର୍ ପରେ ଫିର୍ ଏଛେନ୍ ଗାଜର ଅଛେ, ସେଦିନ ମାର୍କେଟ ନୁ ଆନିଥିଲେ, ଗାଜର ଅଛେ ନ, ତ ହେଟା ଖରାପ ହେଇଯିବା। ତ ହେଟା ଗୁରସ୍ ପ୍ୟାକେଟ୍ ଗୁଟେ ବି ଆନି ଦେଇଛନ୍, ତ ହଲୁଆ ବନେଇଦେମି, ଗାଜର ହଲୁଆ। ତ ଇନୁ ପହେଲା ଖାଲି ଖୋଲା କରିଦେସି ଇ ଜାଗାକେ, ଆଉ ତାର୍ ପରେ ବନାମୁ ନ ହଲୁଆକେ। ଆଉ ଭାତ୍ ତୁନ୍ ତ ସବୁ ଅଛେ, ଆଉ ରନ୍ଧା ବଢ଼ା ତ ରାତି ନାଇଁ ଲାଗେ, ଖାଲି ହଲୁଆ ବନାମି। ତ ଇନୁ ଦେଖୁନ୍, ଗାଜରକେ ନେଇଗଲି, ଇନୁ ବସିକରି ଲାଡୁ ଆଉ ଏଇଟା ମୁଇଁ କୁରୁଛୁଁ। ତ ତାକେ ଟିକେ କୁରଲା ଗାଜରକେ ଟିକେ ଖୁଏଇ ଦଉଥିଲି ବେଲେ ସେ କେଡ଼େ ସୁନ୍ଦର ଖାଉଥାଏ ଲାଡୁ ନନି ମୋର୍। ଆଉ ଏଇଟା ତୁଷାର ଭିଡିଓ ବନଉଥାଏ। ତ ଏନୁ ଆଉ ଖା କହୁଥିଲି ବେଲେ ଘାଏ ଖାଏଲା ହେଟା, ଆଉ ନାଇଁ କହୁଥିଲା, ଆଉ ନାଇଁ ଖାଏଲା। ତ ଇନୁ ମାନେ ଦେଖୁନ୍, ଇଟା କୁରି କୁରା ଦଉଛେଁ। ତ ଏଇଟା ମାନେ ଗ୍ରାଇଣ୍ଡରରେ ବାଟି ଦେଲେ ବି ହେସି। ତ ହେଟା ଗ୍ରାଇଣ୍ଡରରେ ବାଟଲାଟା ବିଲକୁଲ ସ୍ୱାଦ୍ ନା ଲାଗେ, ଏନ୍ତା କୁରଲାଟା ଗୁଟେ ଯେନ୍ତା ଅଲଗା ଟେଷ୍ଟ ଲାଗ୍ସି ହେନ୍ତା। ତ ଇନୁ ଟିଭି ଦେଖୁଛେ, ବ୍ରେକ୍ ଆସିଛେ ଯେ ହେଟା ପୁରା ଭେକଲେଇ କରି ଦେଖୁଛେ ଲାଡୁ ଆମର୍, ବ୍ରେକ୍‌କେ ଦେଖସି ସେ, ଆଡଭର୍ଟାଇଜକେ। ତ ଇନୁ ତାକେ ମୁଇଁ ଟିକେ ଗେଲ କରିଦଉଥିଲି। ତ ଦେଖୁନ୍ ଇଟା, ତାର୍ ପରେ ମୁଇଁ କୁରି କୁରା ସାଇଲି ଆଉ ତୁଷାର ମୁଇଁ ଟିକେ କର୍ମି କହେଲା, ତ ତାକେ ବି ଯୁଡ଼େ ଦେଇ ଦେଇଥିଲି, ଧର୍ ହେଲେ କୁର୍ କହିକରି। ଛୁଆମାନେ ଏନ୍ତା ଜିନିଷ୍ ମାନକେ ଦେଖଲେ ସଉକ୍ କରସନ୍ ଏଇଟା ଇଏ କରବାର୍ ଲାଗି। ତ ନେ କହେଲି ଆଉ ଇଟା ଦୁହି ଜନେ କରୁଛନ୍। ତ ଫାଇନାଲି ଦେଖୁନ୍, ଇଟା ପୁରା ଥାଲେ ଗାଜର ଇଟା କୁରି କରି ନେଇଗଲି ମୁଇଁ। ଆଉ ଇନୁ କଢ଼େଇ ଗୁଟେ ବସେଇଦେଲି ଗରମ ହେବାର୍ ଲାଗି, ଆଉ ଇନୁ ଘି ଟିକେ ଦେଇ ଦେଇଛେଁ, ବନେ ଟିକେ ଇଟା ଘି ଦେଇଛେଁ, ଆଉ ଇଟା ଗାଜରକେ ଦେଇଦେଲି, ଆଉ ଏଛେନ୍ ଇଟା ପୁରା ଭାଜିଦେମି, ପୁରା ସିଝବାର୍ ତକ୍ ନୁ ଏନ୍ତା ଘାଣ୍ଟି ଘାଣ୍ଟି କରି ଭାଜୁଥିମି ନ। ତ ଭାଜି ହେଲା ପରେ ତାର୍ ପରେ ଇନୁ ଇଟା ଦେଖୁନ୍, ଏନ୍ତା ଘାଣ୍ଟି ଘାଣ୍ଟି କରି ଏନ୍ତା ଘାଏ ଘାଏ ମାନେ 2-2, 4-4 ମିନିଟ୍ ତେ ଉଲ୍ଟେ ଉଲ୍ଟେ କରି ଇଏ କରୁଥିଲି। ତାର୍ ପରେ ଇଟା ଦେଖୁନ୍, ମୁଇଁ ଇଟା ପ୍ରଗତିର ଅଧା କେଜିଆ ଗୁରସ୍ ପ୍ୟାକେଟ୍ ଗୁଟେ ଇଟା ଦେଇଦେଲି ଇଥି। ଆଉ ଡାଇରେକ୍ଟ ଇଥି ହିଁ ଦେଇଦେଲି, ଆଘନୁ ଗରମ ନାଇଁ କରି। ତ ଇଟା ଏନ୍ତେଇ ଟିକେ କମ୍ ଆଞ୍ଚ କରିଦେମି, ତ ଇଟା ସିଝବା ଆରାମସେ, ବନେ ଟିକେ ପୁରା ଇଟା ସିଝବା। ତ ଇଟା ସିଝି ସିଝା ସାରବା, ତାର୍ ପରେ ମାନେ 10 ଟଙ୍କିଆ ଅମୁଲ ପାଉଡର ହେଟା ବି ଇଥି ଦେଇଦେମି ଆଉ ଗୁଲି କରି। ତ ଇନୁ ବର୍ତନ ମାନେ ଯେନ୍ ଥିଲା ମାଜିଥିଲି, ତ ଇଟା ସିଝୁଛେ। ତ ଲାଡୁ ଇଟା ମୋର୍ ଇନକେ ପଲେଇ ଆଲାନ ମୋର୍ ନିକେ। ତ ଇଟା ସବୁକେ ରଖି ରଖା ଦେସିଁ କହେଲି, ହେତ୍କି ବେଲ୍ ତକ୍ ମୋର୍ କାମ୍ ହେଇଯିବା କହେଲି, ଆଉ ଇଟା ସବୁକେ ଖାଲି ଖୋଲା କରିଦଉଛେଁ, ଜାଗାକେ ରଖି ରଖା ଦଉଛେଁ। ତ ମାଜିଥିଲି ଇଟା, ତ ଇଟା ଘାଏ ଘାଏ ଘାଣ୍ଟୁଥିଲି ଆଉ। ତ ଇନୁ ଦେଖୁନ୍, ଇଟା 10 ଟଙ୍କିଆ ଅମୁଲ ପାଉଡର ବି ଯୁଡ଼େ ଇନୁ କାଟିଦେଲି ଆଉ ଗରମ ପାନି ଏଥି କରିଥିଲି, ତ ଏଟା ଦେଇକରି ଗୁଲିଦେଲି। ଆଉ ଇନୁ ଏଛେନ୍ ସେ ଗାଜର ହଲୁଆରେ ଏଟା ତ ମାନେ ଇଥି ଦେଇ ଦଉଛେଁ, ଚିନି ବି ଦେଇ ସାରିଥିଲି ନ, ତ ଚିନିଟା ବି ଇଟା ଇଏ ହେଇଥିଲା ନ, ମେଲ୍ଟ ହେଇ ସାରିଥିଲା ନ। ତ ଇଟା ପଛେ ପୁରା ଲାଷ୍ଟରେ ଏନ୍ତା ଗୁରସ୍‌କେ ଅମୁଲ ପାଉଡରକେ ଦେଇଦେଲି। ତ ଫାଇନାଲି ଦେଖୁନ୍, ହଲୁଆ ମୋର୍ କେତେ ସୁନ୍ଦର ହେଇଛେ ଆଉ କେତେ ଟେଷ୍ଟି ବନିଥିଲା। ତ ଫ୍ରେଣ୍ଡସ୍, ଆଜିର ଭିଡିଓରେ ଏତ୍କି। ଦେଖା ହେମା ନେକ୍ସଟ ଭିଡିଓରେ। ଭିଡିଓ ଭଲ୍ ଲାଗଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍।